ନମସ୍କାର, ଜୟ ଜଗନ୍ନାଥ। ମୁଇଁ ଆସିଛେ ମୋର୍ ମା ଘରକେ ଏକ୍ସମାସ୍ ଛୁଟିରେ। ତ ଆଜି ଶାମ୍ବ ଦଶମୀ, ତ ସମସ୍ତେ ବୁଲି ଯିବାର୍ ଲାଗି ବାହାରଲେ ସୂର୍ଯ୍ୟ ମନ୍ଦିରକେ। ତ ଆମର୍ ଆଡ଼େ ସୂର୍ଯ୍ୟ ମନ୍ଦିର ନେଇ ନା, ତ ଇଆଡ଼େ ଟିକେ ଦେଖବାକେ ଇଚ୍ଛା ଲାଗଲା। ତ ସମସ୍ତେ ପୁରା ମ୍ୟାରେଜ୍ ପାର୍ଟି ଭଲିଆ ସମସ୍ତେ ଫୁଲ୍ ଗେଟଅପ୍‌ରେ ବାହାରି ପଡ଼ିଛନ୍ ଆଉ ପୁରା ଏକ୍ସାଇଟେଡ଼୍‌ରେ ଅଛନ୍ ସମସ୍ତେ ଯିବା ଲାଗି। କାଣା କି ବାଇକ୍‌ରେ ନେଇ, ସମସ୍ତେ ଚାଲି ଚାଲି ବହୁତ ଗୁଡ଼ା ଲୋକ୍ ଯାଉଛୁଁ। ମୋର୍ ଭଉଣୀମାନେ, ମୋର୍ ମା, ମୋର୍ ଭାଉଜ ସମସ୍ତେ ମିଶିକିନା। ତ ଚାଲି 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 ଥକି ଗଲୁ। ତ ପାଣି ପିଇବା ଲାଗି ସମସ୍ତେ ବ୍ରିଜ୍ ତଲକେ ଦେଖଲୁ, ତ ପାଣି ଟୋଟାଲି ନେଇ ନା, ତଣ୍ଟି ପୁରା ଶୁଖି ଯାଇଥିଲା। ତ ସମସ୍ତେ କହିଲେ କି ଏଇଟା ସୁଇସାଇଡ଼୍ କରିଦେମୁ କି ବୋଲିକିନା ଭାବଲେ। କାଇଁ ସୁଇସାଇଡ଼୍ କରବେ, ପାଣି ତ ନି ମିଲବାର୍ ନା, ଆଉ ପାଣି ଥିଲେ ତ ମରବେ ହେଲେ। ତାପରେ ଚାଲି ଚାଲିକିନା ସମସ୍ତେ ଗଲୁ। ଆଉ ଏଇଟା ପର୍ସନାଲ୍ ମନ୍ଦିର ବୋଲିକିନା ଯେନ୍ଟା କହୁଥିଲି, ତାଙ୍କର ଘର୍ ଇନ। ତ ଘରକେ ଯିବାକେ ଟିକେ ଲାଜ୍ ଲାଗଲା। ଆମେ ଭାବୁଥିଲୁ କି ସେନ ରହିବାଟା କି ସେ କାଣା, ଆମେ ତ କେବେ ନାଇଁ ଦେଖିଥାଇ ସୂର୍ଯ୍ୟ ମନ୍ଦିର। ତ ସେ କହିଲେ କି ସେ ଭିତର ଆଡ଼କେ ଯିବ ବୋଲିକିନା। ତ ଭିତର ଆଡ଼କେ ଗଲା ଆଡ଼କେ ଲୋକମାନେ ସମସ୍ତେ ଥିଲେ। ତ ଯିବା ଲାଗି ଦେଖ, ପବ୍ଲିକ୍ ହେଲେ କି ଗାଁରଟା ହେଲେ ଟିକେ ଲାଜ୍ ନାଇଁ ଲାଗେ, ତ ପର୍ସନାଲଟା ଟିକେ ଟିକେ ସଂକୋଚ ଲାଗୁଥିଲା। ତ ଇନ ନଲକୁଆଁ ଗୋଟେ ଥିଲା, ସମସ୍ତେ ତ ୱାନ୍ ଟୁ ମାରିକିନା ସମସ୍ତେ ଆସିଥିଲେ। ତ ସମସ୍ତେ ଗୋଡ଼ ଧୁଇ ପକାଲେ, ଆଉ ମୁଇଁ କାଣା ବାକି ରହିବି ତାକେ? ମୁଇଁ ବି ଗୋଡ଼ ଧୁଇଲି ନା। ମୁଇଁ ସେ କାଣା ଉପରେ ଉଡ଼ି ଉଡ଼ି ଆସଲି ତାକେ? ନେଇ ନା, ମୁଇଁ ବି ତଲେ ଏକା ମାଡ଼ିକିନା ଆସଲି ନା। ତାପରେ ନି ସେ କେଁ ଇନ ଆଉ ମୋର୍ ପୁଅ ବି ନି ସେ କେଁ, ସେ ଯାହା ଭାବୁ, ତାକେ ତ ପାଇ କରିକିନା ଆନଲୁ, ସେ ତ ଚାଲି କରିକି ବି ନେଇ ଆସି, ଆଉ ସେ ବି ଗୋଡ଼ ଧୁଇ ଯାଇଛେ। ସମସ୍ତେ ଧୋଉଛନ୍ ଆର୍ ମୁଇଁ କାଣା ବାକି ଥିବି କି ବୋଲିକିନା ଭାବଲା। ସମସ୍ତେ ଗୋଡ଼ ଧୁଆ ଧୁଇ କରିକିନା ଆମେ ବାହାରି ପଡ଼ଲୁ। ଆଉ ମୋର୍ ପୁଅ ନି ସେ କେଁ ହାତ୍ ତ ଧୋଇଲା, ତାର୍ ଗୋଡ଼ ତ ଧୋଇଲା ନି, ମୁହଁ ବି ଟିକେ ଧୋଇଦେଲା। କାଣା କି ସେ ଏବେ ଭୋଜି ଖାଇମୁ ବୋଲିକିନା ତାକେ କୁହାଯାଇଛେ, ତାର୍ ମାନେ ସେ ଭୋଜି ଖାଇମୁ ବୋଲିକିନା ଏକା ଭାବୁଥିଲା। ତାପରେ ଭିତର ଆଡ଼କେ ଗଲୁ, ଦେଖଲୁ ଯେ ବଢ଼ିଆ ଜାଗା ଆଉ ବହୁତ ସଫା ସୁତରା ହେଇଛେ। ସୂର୍ଯ୍ୟ ମନ୍ଦିର ଭିତରକେ ତ ନେଇ ପଶି ପାରି ନା, ବହୁତ ଭିଡ଼ ଥିଲା। ତ ତାପରେ ନି ସେ କେଁ ସବୁ ଭିଡ଼ ଟିକେ କମଲାକେ ମୁଇଁ ଭିତର ଆଡ଼କେ ଗଲି, ଦେଖବି ସୂର୍ଯ୍ୟ ମନ୍ଦିର ନା, ସୂର୍ଯ୍ୟ ମୂର୍ତ୍ତି ଅଛେ ନା, ସୂର୍ଯ୍ୟ ଭଲିଆ ତାର୍ ମାନେ ଫଟୋ ରଖାଯାଇଛେ କି କାଣା, ମୁଇଁ ଦେଖବାର୍ ଲାଗି ଗଲି, ପୁରା ଦେଖି ନେଇ ପାରି, ଭିଡ଼ ଥିଲା। ଆଉ ଭିତରେ ତ ପୁରା ଧୂପକାଠି ଧୂଆଁରେ ତ ପୁରା ଧୁଆଁଲିଆ ହେଇଯାଇଛେ ନା ଜାଗା ପୁରା। ତାପରେ ଦେଖି ନେଇ ପାରି, ଆଉ ବାହାରେ ରହିଗଲି। ମା ମାନେ ପୂଜା କରିକିନା ବାହାରକେ ଆସଲେ। ତାପରେ ଇନ ଆସି ସାରଲା ପରେ ନି ସେ କେଁ ଷ୍ଟାଣ୍ଡ ତ ଗଡ଼ା ଯାଇଛେ, ଦେଖଲୁ ତ ପୁରା ଭୋକ୍ ତ ପେଟ୍ ଜଲି ଯାଉଥିଲା ନା, 1, 1:30 ହେଇଥିଲା ନା। ଇଚ୍ଛା ଲାଗୁଥିଲା କି କିଏ ଟିକେ ଆମକେ କହେତେ କି ଆମେ ଖାଇକିନା ଟିକେ ଯେତୁ ବୋଲିକିନା। ସମସ୍ତେ ମୁହଁ ଦେଖା ଦୁଖି ହଉଥିନୁ, କାହାକେ କିଏ କହେବା? ସମସ୍ତଙ୍କର ତ ମନ୍ଦିର ନା, ଇଟା ମ୍ୟାରେଜ୍ ଯେ ଆସ ଖାଇବ, ଆସ ଖାଇବ ବୋଲିକିନା ଡାକି ଡାକି ବୁଲବେ। ମନ୍ଦିରରେ ତ ସମସ୍ତେ ଖାଇବାଟା ନା। ଆମେ ଟିକେ ଡିଜାଇନ୍ ମାରିକିନା ଯେନ୍ ଡ୍ରାମା କାଢ଼ିକିନା ଭିଆ ଭଲିଆ ଖାଲି ଠିଆ ଉଠିଥିମୁ ବେଲେ ଆମକେ କିଏ ଡାକି ଯିବେ କି? ଭୋକ୍ ଲାଗି ଯାଉଛେ, ପେଟ୍ ତ ଜଲି ଯାଉଛେ। ତାପରେ କେନ୍ତା କରମୁ, କେନ୍ତା କରମୁ ବେଲୁ, ଆର୍ ତାପରେ ପଲେଇ ଆସ୍ମୁ କି ଯିମୁ କି ରହିମୁ କି କାଣା କରମୁ ବେଲୁ। ଛୁଆମାନକେ ବି ତ ସମସ୍ତଙ୍କୁ ଭୋକ୍ ଲାଗୁଥିଲା ନା। 1 ତ 1:30ରୁ କାଣା 2 ପାଖାପାଖି ହେଇଯାଇଥିଲା ନା। ତାପରେ ଦେଖଲୁ, ଇଆଡ଼େ ସିଆଡ଼େ ଟିକେ ହେଇ ବୁଲଲୁ, କାଲେ କିଏ କହେବେ କାଣା କିଛି ବୋଲିକିନା। ତାପରେ ସବୁ ଆଡ଼କେ ଟିକେ ଦେଖି ଦେଖି ବୁଲି ଦେଖିଲି ଯେ ସେଟା ହିଁ ରନ୍ଧା ଯାଉଥିଲା। ତାପରେ ଆମେ ଭାବି ନେଲୁ କି ଚାଲ ଘରକେ ପଲେଇବାଟା ସବୁର୍ନୁ ବେଟର୍। ଇନ ତ ଏବେ 1:30ରୁ 2 ପାଖାପାଖି ହେଇଗଲା ନା, ତ ରନ୍ଧା ନାଇଁ ସରବା ତା, ତା ଅପେକ୍ଷା ଘରେ ଆସିକିନା ଖାଇବାଟା ସବୁର୍ନୁ ବେଟର୍ ବୋଲିକିନା ଭାବଲୁ। ଆଉ ତାପରେ ଭିତରକେ ଟିକେ ଗଲି, ଆଉ ଟିକେ ଚେଷ୍ଟା କଲି ଦେଖିବି ବୋଲିକିନା, ତ ନେଇ ଦେଖିପାରି। ଆଉ ଭିତରେ ନି ସେ କେଁ ମୋର୍ ଭଏନ୍ ମାନେ ସବୁ ଗଲେ, ସେ ପୂଜା କଲେ। ପୂଜା କରିକିନା ସେମାନେ ଆସି ସାରଲା ପରେ ଆସୁ ଆସୁ ଗୁଟେ ଘର୍ ପଡ଼ଲା, ସେନ ମୋର୍ ଜେଜେ ବାପାର୍ ମିତ ଘର୍। ସେ ଗଲା ପରେ ନି ସେ କେଁ ସବୁ ଛେନାପୋଡ଼ ଦେଲେ। ଛେନାପୋଡ଼ ଦେଲା ପରେ ତ ଭୋକେ ମରି ଯାଉଛୁ ନା, ତ ପୁରା ଗିଲି ଦେଲେ ନା, ସତେ କି କେବେ ନାଇଁ ଖେଲା ଛେନାପୋଡ଼ ଭଲିଆ। ନେକ୍ସଟ ଭିଡ଼ିଓରେ ଦେଖା।